ହାଇ ଫ୍ରେଣ୍ଡ, ଜୟ ମା ସମଲେଇ। ଆପଣମାନେ ସମସ୍ତେ ଭଲସେ ଥାଉନ୍, ଆମେ ବି ଭଲସେ ଅଛୁଁ। ସମସ୍ତଙ୍କୁ ଆମର ଜୁହାର। ଜୁହାର। ଆର୍ ସମସ୍ତେ ଆମକୁ କହେସନ୍ ଯେ ତୁମେ 2 ବରଷ ହେଲାନ କେନ୍ତା ନାଇଁ ବଦଲିବାର। ଆକ୍ଚୁଆଲି ମଣିଷ ବଦଲି ଗଲେ ଗଲା। କହେସନ୍ ଯେ ମୁଇଁ ଏ ପିଲା ସାଙ୍ଗେ ସାଙ୍ଗ ହେଇଥିଲି, ଏ ପିଲା ମୋର୍ ସାଙ୍ଗ ଥିଲା, କିନ୍ତୁ ଆଜି ବଦଲି ଗଲା। କାଏଁ ଯେ କି ସେ ଚାକରି ପାଇଲା ଯେ, ସେ ବହୁତ ପଇସା କମାଲା ଯେ ବଦଲି ଗଲା। ଭାଇ, ଆମକୁ ବଦଲିବାର ନାଇଁନ, ଆମେ ଯେନ୍ତା ଅଛୁଁ ସେନ୍ତା ଏକା ରହେମୁ। ରହେମୁ। ସବୁବେଲେ କାମ କରି କରି ଆସୁଛୁଁ, ଫ୍ରି ଟାଇମ୍ ମିଲଲେ ଆମେ ଭିଡିଓ ଦଉଛୁଁ। ଠିକ୍ ସେନ୍ତା ଘରକେ ଗଲେ ବି କିଛି ନା କିଛି କର୍ମ ହଉଛେ ଭଗବାନ, କରି କରି ଆମେ ଭିଡିଓ ଦେମୁ। ଆର୍ ଆଭେଲେବଲ୍ ଟାଇମ୍ ମିଲବା ବେଲେ ଆଭେଲେବଲ୍ ଭିଡିଓ ଦେମୁ। ବର୍ତ୍ତମାନ କିନ୍ତୁ ଆମେ ବାହାରେ ଅଛୁଁ, ତ ଆପଣମାନେ ଜାନିଛନ୍ କି ଚାଲୁଛୁଁ, କହେସନ୍ ମାନେ ଗୁଟେ ଗରିବ ଘରଟେ ମାନେ କେତେ ମାନେ ପରିଶ୍ରମ କରି କରି, କରି କରି କେତେ ପରିଶ୍ରମ କରବାକେ ପଡ୍ସି କି ଘରେ ତ ମାନେ ସମ୍ପତ୍ତି କି କିଛି ମାନେ ନାଇଁନ ଯେ ସେ ସମ୍ପତ୍ତିର ଇସ୍ତେମାଲ କରି କରି ଆମେ ବୁଲି ବୁଲି ଭିଡିଓ ବନାମୁ। ତ ଆମକୁ ଆମେ ମେହନତ କରି କରି ଆସୁଛୁଁ, ଟାଇମ୍ ମିଲଲେ ଆମେ ଭିଡିଓ ଦଉଛୁଁ। ଆର୍ ଯେନ୍ ଆମେ ଆଗକେ ଦେଇତେ ଯାଉଛୁଁ, ଆଉର୍ କିଛି ଆମକୁ ମାନେ ସୁଯୋଗ ମିଲଲେ ଆମେ ବାହାରକେ ବି ଯାଇକରି ଭିଡିଓ ବନାସୁଁ, କିନ୍ତୁ ସମୟକେ ଆମକୁ ଅପେକ୍ଷା କରବାକେ ପଡ୍ସି, ସମୟ ହିସାବେ ଆମକୁ ଚାଲବାକେ ପଡ୍ସି, ସମୟ ସାଙ୍ଗେ ତାଲ ଦେଇକରି ଚାଲବାକେ ପଡ୍ସି। କର୍ମ ନାଇଁ କଲେ ଆମକୁ ନାଇଁ ଚଲେ। ତ ସେନୁ ଯେନ୍ ଟାଇମଟା ମିଲସି, ସେ ଟାଇମକେ ଆମେ ଉପଯୋଗ କରି କରି ଆମେ ଭିଡିଓ ବନଉଛୁଁ। ଆର୍ ଆଗକେ ବି ଏନ୍ତା ଟାଇମ୍ ଯଦି ଭଗବାନ ଆମକୁ ସୁଯୋଗ ଦେବା, ଏନ୍ତା ମୌକା ମିଲବା ବେଲେ ଆମେ ଆରାମସେ ବୁଲି ବୁଲି ବି ଭିଡିଓ ବନେଇ ପାରମୁ। ବର୍ତ୍ତମାନ ତ ଆମେ ବୁଲି ବୁଲି ଭିଡିଓ ବନେଇ ନାଇଁ ପାରବାର୍। ଟାଇମ୍ ବି ନାଇଁ ପାଇବା। ନାଇଁ ବଦଲିବାର୍, କିନ୍ତୁ ଆମେ ବଦଲିବାର୍ ଲାଗି ଆକ୍ଚୁଆଲିରେ କାଣା ବଦଲିମୁ? ଆମେ ଯେନ୍ତା ଅଛୁଁ ସେନ୍ତା ହିଁ ଅଛୁଁ, ଆଉ ସେନ୍ତା ହିଁ ରହେମୁ ଆଗକେ। ଆଉ ସମସ୍ତଙ୍କ ସାଙ୍ଗେ ହେନ୍ତା ହିଁ ଥିମୁ। ଆଉ ବଦଲି କରି ଆମର୍ ଆଟିଚ୍ୟୁଡ୍ କି ମୁଇଁ ଆଜି ୟୁଟ୍ୟୁବର ହେଇଗଲି କି ଫେସବୁକରେ ମୁଇଁ ଭିଡିଓ ବନଉଛେଁ, ବ୍ଲଗର ହେଇଗଲି ଯେ ମୁଇଁ ମାନେ କିଛି ନାଇଁ, ମୁଇଁ ଏନ୍ତା ନର୍ମାଲି ରହେମି, ଯେତେ ଜାଣା ହେଲେ ବି ମୁଇଁ ନର୍ମାଲି ଯାଇକରି ଭିଡିଓ ବନେଇ ଦେସି, ଅପଲୋଡ କରିଦେସି। ମୁଇଁ ସମସ୍ତଙ୍କ ସାଙ୍ଗେ ଏନ୍ତା ଭଲସେ ହିଁ ରହେବାର୍ ଲାଗି, ନର୍ମାଲି ରହେବାର୍ ଲାଗି ଚାହୁଁଛେଁ କି ମୁଇଁ ଦେଖେବାର୍ ଲାଗି ନାଇଁ ଚାହେଁବାର୍ କି ମୁଇଁ ଗୁଟେ, ଦେଖ, ମୁଇଁ ଗୁଟେ ୟୁଟ୍ୟୁବର ଏ, ଇଏ ଏ। ଭାଇରେ, ସବୁ ସିଷ୍ଟମ୍ ନାଇନ। ମୁଇଁ କିଏ ଜାନି ନାଇଁ ପାରନ୍ କି ମୁଇଁ ଗୁଟେ ୟୁଟ୍ୟୁବର ଏ, ମୁଇଁ ଡାଇରେକ୍ଟ ଯାଇକରି ଭିଡିଓ ବନାସି, କିନ୍ତୁ ବାଟେ ଘାଟେ ଯାଇଥିଲେ ସମସ୍ତେ ମତେ ଚିହ୍ନି ପାଏସନ୍ କି ଦା, କେନ୍କେ ଯାଉଛ, କେନ୍ ରହେସ ବୋଲିକରି ଆମର୍ ସବସ୍କ୍ରାଇବର ମାନେ, ଆମର୍ ଫଲୋଅର ମାନେ ଭେଟ୍ ପଡ଼ଲେ କହେସନ୍। ଆଉ ମୁଇଁ ତୁମର୍ ଦା ବହୁତ ବଡ଼ ଫ୍ୟାନ୍ ଏ ଦା, ଏନ୍ତା ବୋଲି ସବୁ କହେସନ୍, କେନେ ରହୁଛ, କେନ୍ତା କରୁଛ ବୋଲିକରି ସବୁ ପଚରାସନ୍, କଥାବାର୍ତ୍ତା ହେସୁଁ ଆମେ। ଆର୍ ମୁଇଁ କାହାକେ ଶୋ କରବାର୍ ଲାଗି ନାଇଁ ଚାହେବାର୍ କି ମୁଇଁ କାହାର ଭିଡିଓକେ ବନେଇ କରି ଛାଡ଼ବାର୍ ଲାଗି ନାଇଁ ଚାହେବାର୍। କାହିଁକି ମୁଇଁ ଦେଖ, ମୋର୍ ଏତେ ଫ୍ୟାନ୍ ଅଛନ୍, ଦେଖୁନ୍ ଇଟା ମୋର୍ ଫ୍ୟାନ୍ ମାନେ ବୋଲିକରି ମୁଇଁ କିଛି ହେନ୍ତା କିଛି ନାଇଁ ଚାହେଁ। ମୁଇଁ ଯେନ୍ତା ନର୍ମାଲ୍ ଏ ସେନ୍ତା ହିଁ ନର୍ମାଲ୍ ରହେସି। ସମସ୍ତଙ୍କ ସାଙ୍ଗେ ମୁଇଁ ଯଦି ଏତ୍କି ଦେଖେଇ ହେବାର୍ ଥିତା ବେଲେ ମୁଇଁ ଯେନ୍ ବାଟେ ଘାଟେ ଭେଟ୍ ଘାଟ ପଡ଼ସନ୍, ଭିଡିଓ ବନେଇ କରି ଦେଖାତି, ଦେଖ ମୋର୍ କେତେ ମାନେ ଫଲୋଅର ମାନେ ମିଟ୍ କଲିନ, ତାଙ୍କର୍ ସାଙ୍ଗେ ଅଛେଁ ଇଟା। ହୁଏତ ବାଇଚାନ୍ସ ବନଉଥିମି, ହୁଏତ କିଏ ଆସିଗଲେ, ହୁଏତ ସେଟା ଗୁଟେ ଅଲଗା କଥା ଏ, ତାଙ୍କୁ ଇଣ୍ଟ୍ରୋଡକ୍ସନ୍ କରାମି ଆପଣମାନଙ୍କୁ। କିନ୍ତୁ ମୁଇଁ ହେନ୍ତା, ମୁଇଁ ହେତ୍କି ମାନେ ଆଟିଚ୍ୟୁଡ୍ କି ଅହଙ୍କାର ଏସବୁ ଭାବନା ମୋର୍ ନାଇନ। ମୁଇଁ ସବୁବେଲେ ନର୍ମାଲି ରହେବାର୍ ଲାଗି ଚାହୁଁଛେଁ ଆଉ କେବେ ବଦଲିବାର୍ ଲାଗି, ମତଲବ ଭଗବାନ ଯେନ୍ଟା ସୁଯୋଗ ଦେବେ ସେଟା ଇସ୍ତେମାଲ କରମି, କିନ୍ତୁ ମୋର୍ ପୋଷାକ ଇଟା ସବୁ ବଦଲି ପାରେ, କିନ୍ତୁ ମୋର୍ ମନଟା କେବେ ବି ନାଇଁ ବଦଲେ। ଯେନ୍ତା ମନ୍ ଅଛେ ସେନ୍ତା ହିଁ ରହେବା।